Hello friends, Jay Jagannath. Welcome to my new vlog. ତ ଆଜି ମୁଇଁ ଆପଣଙ୍କୁ କିଛି ଗୁଟେ ରନ୍ଧାର ଉପରେ ରେସିପି ନାଇଁ ଦେଖାବାର୍। ଆଜି ମୁଇଁ ଗୁଟେ ଅଲଗା ଜିନିଷଟେ ଦେଖାମି। ଆଜି ମୁଇଁ ସୋପ୍ ବନାମି। ତ କେନ୍ତା କରି ହଉଛେ ଚାଲୁନ୍ ଦେଖମା। ସେଥିର୍ଲାଗି ମୁଇଁ କାଣା କାଣା ଦରକାର ଆମର ସାମଗ୍ରୀ ରେଡି କରିଦେଇଛେଁ, ଚାଲୁନ୍ ଦେଖମା। ତ ଦେଖୁନ୍, ସେଥିର୍ଲାଗି ମୁଇଁ ନେଇଯାଇଛେଁ କିଛି ଏଲୋଭେରା, କାଟିକି ନେଇଯାଇଛେଁ ଏଲୋଭେରା, ଆଉ ଇଟା ଲିମ୍ ପତର କିଛି, ଆଉ ମୋରିଙ୍ଗା କିଛି ନେଇଯାଇଛେଁ, ଆଉ ସର୍ ଥିବା ଏଥିରେ ଭଲ୍ କରି, ଆଉ କ୍ଷୀର ଟିକେ ନେଇଯାଇଛେଁ, ହଳଦୀ ନେଇଯାଇଛେଁ, ଆଉ ଏଇଟା ହଉଛି ଚାଉଲ ଚୁନା। ଏଇଟା ଆମର ସ୍କ୍ରବ୍ ଭଳିଆ କାମ ଦେସି ଫେସ୍ରେ। ଆଉ ପତଞ୍ଜଳିର ତେଜସ୍ ତେଲ ଗୋଟେ ଆଏସି, ସେଟା ନେଇଛେଁ, ବାସ୍ନା ଭଲ୍ ଆସ୍ବା। ଆଉ ନଡ଼ିଆ ତେଲ ଟିକେ। ଆଉ ମୁଇଁ ଏଇଟା ଅନଲାଇନ୍ ଅର୍ଡ଼ର କରିଥିଲି ସୋପ୍ ବେସ୍, ସୋପ୍ ବେସ୍ ନେଇଛେଁ। ଏଇଟାକେ ଆଗ ଆମେ ମେଲ୍ଟ କର୍ମା, ସେଥିଲାଗି ମୁଇଁ ଆଗରୁ ପାଣି ଗରମ କରିଦେଇଛେଁ। ଆଉ ଗୋଟେ ଜିନିଷ ବି ଏଥିରେ ଆମେ ପକାମା, ହନି। ହନି ବି କିଛି ଦରକାର ହେବା ସୋପ୍ରେ। ତ ଚାଲୁନ୍ ପ୍ରୋସେସଟା ଷ୍ଟାର୍ଟ କର୍ମା। ଛୋଟ ଛୋଟ ପିସ୍ରେ ଏଇଟା କାଟିଦେମା। ପ୍ୟାନ୍ ଗୋଟେ ବସେଇଦେମା। ଆଉ ଗୋଟେ କଂସାଟେ ବନେଇ ଯାଇଛେ, ଏଇଟା ଷ୍ଟିମ୍ରେ ହିଁ ହେବା। ସୋପ୍ ବେସ୍କେ ଏଥିରେ ପକେଇଦେମା, ଏଇଟା ମେଲ୍ଟ ହେଇଯିବା ଭଲସେ। ଏଇଟା ମେଲ୍ଟ ହଉ ହଉ ତାର ଭିତରେ ଏଇ ସବୁ ଯାହା ଆମେ ନେଇଥିଲା ଜିନିଷ ସବୁ ଗ୍ରାଇଣ୍ଡ କରିଦେମି ମୁଇଁ ଆଗ। ଦେଖୁନ୍, ଏଇଟା ଏନ୍ତା ମେଲ୍ଟ ହେଇ ବସଲାନ, ଏଇଟା ଭଲସେ ପୁରା ମେଲ୍ଟ ହେଇଯିବା। ସବୁକେ ଆମେ ଗ୍ରାଇଣ୍ଡ କରିଦେମା, ଲିମ୍ ପତର, ମୋରିଙ୍ଗା, ଏଲୋଭେରା, କ୍ଷୀର ନେଇଥିଲି, ଚାଉଳ ଚୁନା, ହଳଦୀ, ତେଲ ଟିକେ। ତେଲ ତ ଗ୍ଲିସେରିନ୍ ହେ ଆକ୍ଚୁଆଲି, ଆଉ ଟିକେ ନେଇଯିମା, ଏଟା ଟିକେ ଭଲ୍ ବାସ୍ନା ଆଏସି, ନେଇଯିମା। ଆଉ ଏଥିରେ ହନି ଟିକେ ନେଇଯିମା, ବସି ଯାଇଛେ ଥଣ୍ଡା ଲାଗି। ଏ ସବୁକେ ଇହାଦେ ଭଲସେ ଗ୍ରାଇଣ୍ଡ କରିଦେମା। ତ ଏବେ ଦେଖୁନ୍, ଗ୍ରାଇଣ୍ଡ କରିଦେଲି, ଭଲସେ ଏଟା ପେଷ୍ଟ ହେଇଗଲା। ଏଟାକେ ଆମେ ଆଉ ନାଇଁ ଛାଣୁ କେନ୍ସିଥିରେ ବି। ଟାଇପ୍ର କାମ ଦେବା ଆମର୍ ଫେସ୍ରେ, ଦେହରେ। ଆମେ ଦେଖମା ଗ୍ଲିସେରିନ୍ଟା, ଆମର୍ ସୋପ୍ ବେସ୍ଟା କେତେ ମେଲ୍ଟ ହେଲା। ଏବେ ଏଇଟା ମିଶେଇ ଦେମା ଏଥିରେ। ଦେଖୁନ୍, ତାର କେତେ ସୁନ୍ଦର କଲର୍ ଆସିଗଲା। ହଳଦୀ ଯେହେତୁ ପଡ଼ିଛେ ଏଥିରେ, ତାର କଲର୍ଟା ଟିକେ ଡାର୍କ ଆସଲା। ତ ଦେଖୁନ୍, ଏବେ ସୋପ୍ ମୋଲ୍ଡରେ ମୁଇଁ ସବୁକେ ଫିଲ୍ କରିଦେମି। ତାପରେ ଏଇଟା 2 ଘଣ୍ଟା ଆମେ ରେଷ୍ଟ କରିଦେମା, ଛାଡ଼ିଦେମା। ତାପରେ ଏଇ ଜମିଯିବା ଆଉ ବାହାରବା। ମୁଁ 2 ଘଣ୍ଟା ପରେ ଆପଣମାନଙ୍କୁ ଦେଖାମି। ଏତ୍କି ବଳିଗଲା, ତ ମୋର୍ ପାଖେ ଯାହା ଅଲଗା ବେସ୍ କିଛି ଅଛେ, ସେଥିରେ ମୁଇଁ ଯାଉଛେ ରଖ୍ମି। ଫ୍ରେଣ୍ଡସ୍, ଦେଖୁନ୍, ସାବୁନଟା ଯେନ୍ ମୁଇଁ ବନେଇଥିଲି 2 ଘଣ୍ଟା ପରେ ଆପଣଙ୍କୁ ଖୋଲିକି ଦେଖଉଛେ। ଦେଖୁନ୍, ବହୁତ ହି ସୁନ୍ଦର ଆସିଛେ। ସ୍କୋୟାର ସେପ୍ରେ। ଦେଖୁନ୍, ଗୋଟେ ରାଉଣ୍ଡ ସେପ୍ରେ ଆସଲା। ବହୁତ ହି ସୁନ୍ଦର ହେଇଛେ ସାବୁନ ମାନେ ଆମର୍। ଆଉ ଗୋଟେ ହାର୍ଟ ସେପ୍ ଅଛେ। ଚାରିଟା ସେପ୍ରେ ହେଇଗଲା। ଆଉ ଯେନ୍ ବଳିଥିଲା, ମୁଁ ମୋର୍ ଛୋଟ ଛୋଟ ଗିନାରେ ବନେଇଥିଲି। ଗୋଟେ ତ ଅଲରେଡ଼ି କାଢ଼ି ଦେଇଛେ। ସାଇଡ଼୍ରୁ ଟିକେ କାଢ଼ବାକେ ପଡ଼ବା ଏଇଟା ଏନ୍ତା। ଦେଖୁନ୍, ବହୁତ ହି ବଢ଼ିଆ ଆସିଛେ। ବେଶୀ ସଫ୍ଟ ବି ନାଇଁନ, ପାନିରେ ଘନ୍ତେ ଘଷିକି ଗାଧି ହେବା, ଲଗେଇ ହେବା। ଦେଖୁନ୍, ବଢ଼ିଆ ଫେଣ ବି ଆସୁଛେ, ବେଶୀ ଫେଣ ନାଇଁ ଆସେ, ଏଥିରେ ତେଲ ଫେଲ ସବୁ ପଡ଼ିଛେ, କିନ୍ତୁ ବହୁତ ହି ହାତକେ ସଫ୍ଟ ଲାଗୁଛେ, ଭଲ ଲାଗୁଛେ। ଭେରାଇଟିର ସାବୁନ୍ ଆମର ହେଇଗଲା, ଘରେ ରେଡ଼ି ହେଇଗଲା। ଏକଦମ୍ ନେଚୁରାଲ୍ ଜିନିଷ ମାନଙ୍କୁ, କିଛି କେମିକାଲ୍ ନାଇଁ ପଡ଼ି ଏଥିରେ। ଆପଣମାନେ ବି ଘରେ ଥରେ ଟ୍ରାଏ କରୁନ୍। ଆଉ ଏଇଟା ଭଲ୍ ଲାଗିଥିଲେ ଆପଣମାନେ ମୋର୍ ଚ୍ୟାନେଲ୍କେ ଲାଇକ୍ କରିବେ, ସେୟାର କରିବେ, ସବସ୍କ୍ରାଇବ୍ କରିବେ। Thank you, take care, Jay Jagannath.